ହେ ସାଙ୍ଗମାନେ, ଚାଲ ଆଜ୍ ଗୁଟେ ସୁପର ଟେଷ୍ଟି ରେସିପି ବନମା, ଯେନ୍ଟା ଚନାରେ ହେଇଛେ, ବାଇଗନ୍ ଆରୁ ଚନାକେ ନେଇକରି। ଇ ରେସିପିଟା ଆମେ ଇଟାକେ କାଁ ଚନା କହେସୁ ତ, ଦେଶୀ ଚନା ବା ଖୁଡ଼ିଆ ଚନା, ଖୁଡ଼ିଆ ଚନାରେ ତ ରାନ୍ଧମା। ଇଟା ବେସାର୍ କର୍ମା, ହେଲା, ବହୁତ ବଢ଼ିଆ ଲାଗ୍ବା। ରାନ୍ଧବାର୍ ଆଘରୁ କିନି ସବୁ ଚନାକେ ଆମେ ଏନ୍ତା ରେଥି ଦେଇକରି ପତିଆ ତାର ଛୁକାକେ କାଢ଼ିଦେମା। ଛୁକା କାଢ଼ି ହେଇ ସାରିଲା ପରେ ଆମେ ଗୁଟେ ବାଇଗନ୍ ନେଇଛେଁ, ବାଇଗନ୍କେ କାଟିଦେମା। ଦେଖିବ, ବାଇଗନ୍ରେ, ଅଧା ବାଇଗନ୍ରେ କିରା କରିଥିବା। ଦେଖ, ଉପର ସବୁଆଡ଼ୁ ବଢ଼ିଆ ଦିଶୁଛେ, ଭିତରେ ଟିକେ ପୋକ୍ ଖାଇଯାଇଥିଲା। ତାହାକେ ଭଲ୍ ଭାବେ କାଟିଦେବ ଆର୍ ସାଇଡ୍ କରିଦେବ। ଆର୍ ତାପରେ ଗୁଟେ କଢ଼େଇଟେ ଆମେ ବସାମା ଭିତରେ। କଢ଼େଇ ଯେତେବେଲେ ଗରମ ହେଇଯାଏସି କିନି, ସେଥିରେ ଆମେ ଅଳ୍ପ ପାଏନ୍ ଦେମା ଆର୍ ଟିକେ ଯାକୁ ସେଥିରେ ଲୁନ୍ ଦେମା। କାଁ କରି କହ ତ, ସିଝାଲା ବେଲେ ଯଦି ପନିପରିବାରେ ନୁନ୍ ଟିକେ ଲାଗିଥିବା ବେଲେ ତାର୍ ଟେଷ୍ଟଟା ବହୁତ ବଢ଼ି ଯାଏସି। ଦେଖୁନ୍ ଦେନି, ତାପରେ ଚନାକେ ନିକି ଧୁଇକରି ତାହାକେ ପକେଇଦେମା। ତାପରେ ବାଇଗନ୍ ବି ଲଗେଇ ଦେଇକରି ଥାଲି ଗୁଟେ ଢାପିଦେମା। ଯେତେବେଲେ ସବୁ ସିଝି ସିଝି ଆଇବା କିନି, ତାପରେ ଦେଖାମି ଚନା ସିଝିଛେ କିନି। ଦେଖବାର୍ ଲାଗି ହେଲେ ଆଉ ଗୁଟେ ଚନାକେ ଆନିକରି ଆମେ ଚିଟକି ଦେମା। ଚିଟକି ଦେନି ପରେ ଦେଖ, ସିଝିଛେ ଭଲ୍ କିନା, ତାପରେ କାଢ଼ିଦେମା। କାଢ଼ି ଦେଇ ସାରିଲା ପରେ କଢ଼େଇକେ ଫିର୍ ଭଲସେ ସଫା କରି ଧୁଇଦେବ ଆର୍ ବସାବ। ତାପରେ ଅଳ୍ପ ତେଲ୍ ଦେବ, ଟିକେ ଯାକୁ ସୁରଷୋ ଦେବ। ଆର୍ ଆମେ ଯେନ୍ ବଟା ହେଇଥିଲା ମସଲା, ଯେନ୍ଟା କି ଜିରା, ସୁରଷୋ, ଲେସୁନ୍ ଆର୍ ଶୁଖା ଲଙ୍କା ନେଇଥିଲି, ତାହାକେ ଗ୍ରାଇଣ୍ଡିଙ୍ଗ କରିଦେଇଛେଁ ଆର୍ 4 ଚାମଚ ଦେଇଦେନି। ତାପରେ ଯେତେ ସେ ଗ୍ରାଇଣ୍ଡର କପ୍ରେ ଯେତେ ଲାଗିଥିଲା, ତାକେ ପାନି ଟିକେ ଦେଇକରି ବି ଲଗେଇଦେବ, ଧୋଇଦେବ ଆରୁ ଲଗେଇଦେବ। ତାପରେ କିନି ଇଟା ଇ ତୁନ୍ ଟିକେ ଖଟା ଖଟା ଲାଗଲେ ବଢ଼ିଆ ଲାଗ୍ସି, ସେଥିର୍ଲାଗି ଟିକେ ଯେତେ ନର୍ମାଲ୍ ଟମାଟୋ ଯେତେ ଅଲଗା ତରକାରୀରେ ଦେସ, ଏଥିରେ ଟିକେ ଏତ୍କା ଦେବ, କାଁ କରି କହିଲ, ଖଟା ଖଟା ଲାଗଲେ ବହୁତ ବଢ଼ିଆ ଲାଗ୍ବା। ତାପରେ ହଲ୍ଦି ଦେଇଦେନା, ହଲ୍ଦି ଦେଇକରି ଭାଜିଦେବ। ମସଲା ଭାଜି ଭାଜି ହେଇ ଆଇଲେ କିନି ଟମାଟୋକେ କାଟି ଦେଇଥିବ, ବଡ଼ ବଡ଼ ପିସ୍ କାଟ, ଛୋଟ ଛୋଟ ପିସ୍ କାଟ, ଚଲବା, ଏଇଟା ବିକି ଯିବା। ଏଭର ଟମାଟୋ ଦେଶୀଟା ବହୁତ ବଢ଼ିଆ ଲାଗୁଛି ଟିକେ ଖଟା। ତାପରେ ସ୍ୱାଦ ଅନୁସାରେ ଲୁନ୍ ଦେଇଦେବ। ଲୁନ୍ ଦେଇ ସାରିଲା ପରେ ତାହାକେ ଭଲ ଭାବେ ମିଶେଇଦେବ। ଫିର୍ ସେ ଆମେ ଥାଲିଟେ ଢାପିଦେମା। ଥାଲି ଢାପି ଦେବା ଦ୍ୱାରା ପାତଲ ଘଣ୍ଟାରେ ଯେତେ ଲୁନ୍ ଦେଇଦେଲେ କିନି ଯେତେ ପାଏନ୍ ଥିବା ସବୁ ବାହାରି ଆଇବା। ତାପରେ ମିକ୍ସ ହେଇଯିବା। ଦେଖ କେନ୍ତା ବଢ଼ିଆ ଦିଶୁଛେ, ଏତେବେଲୁ କଲର୍ ତାର୍ କେନ୍ତା ଦିଶଲାନ। ସବୁକେ ଯେତେବେଲେ ଟମାଟୋ ମିକ୍ସ ହେଇଯିବା ମସଲାରେ କିନି, ସେତେବେଲେ ଆମେ ସେ ସିଝା ହେଇଥିବା ଦେଶୀ ଚନା, ଖୁଡ଼ିଆ ଚନା ଆର୍ ବାଇଗନ୍କେ ଲଗେଇଦେମା। ଲଗେଇ ଦେଇ ସାରିଲା ପରେ ଭଲ୍ କିନା ଘାଏ ମିଶେଇଦେମା। ମିଶି ଗଲେ କିନି ତାହାକେ ଟିକେ ଭଲସେ ମିଶାମା, ଯେନ୍ଟା କି ନୁନ୍ ନୁନା ସବୁ ଭେଦି ଯିବା। ତାପରେ ସେଥିରେ କିନି ଆମେ ପାଏନ୍ ଦେମା ଫୁଟବାର୍ ଲାଗି। ଏନ୍ତା କରି ଖାଇଲେ ବି ଚଲବା। ଦେଖ, ରୁଟି ସାଙ୍ଗେ ବି ଖାଇପାରବ, ବହୁତ ବଢ଼ିଆ ଲାଗ୍ବା। ଏନ୍ତା କରି ପଖାଲ୍ ଭାତେ ବି ଖାଇବ, ଗରମ ଭାତେ ବି ଖାଇପାରବ। ତାପରେ ପାଏନ୍ ଦେଇକି ମିଶେଇଦେମା ଆର୍ ଫିର୍ ଥାଲି ଢାପିଦେମା, ଭଲସେ ଫୁଟିଯିବା ଏନ୍ତା। ଏ ଭିତରେ କିନି ଆମେ ଗୁଟେ ପ୍ଲେଟ୍ଟେ ଆନମା ଧୁଇ। ଦେଖ, ଫୁଟି ଫୁଟି ଆଏଲାନ। ଆର୍ ସେ ପ୍ଲେଟ୍ରେ ଆମେ ତାହାକେ ବାଢ଼ିଦେମା। କେନ୍ତା ଦିଶୁଛେ, କେନ୍ତା ଲାଗୁଛେ? ବାଢ଼ି ଦେଇ ସାରିଲା ପରେ କେନ୍ତା ଦେଖାଯାଉଛି କହେବ। ଭଲ୍ ଲାଗୁଥିଲେ like, comment, share and subscribe କରବାଟା ନି ଭୁଲବ। ମୋର୍ ଚ୍ୟାନେଲ୍କେ ନି ସବସ୍କ୍ରାଇବ୍ କରିଥିବ ବୋଲେ ଏବେ ହିଁ କରିଦିଅ। ଚନାରେ ବି ଦେଖିଲ କେନ୍ତା ବହୁତ ବଢ଼ିଆ ରେସିପିଟେ ହେଇଗଲା, ବହୁତ ବଢ଼ିଆ ତୁନ୍ଟେ ହେଇଗଲା। ଏନ୍ତା କି ରାନ୍ଧ ଆର୍ ଖାଅ, ବହୁତ ବଢ଼ିଆ ଲାଗ୍ବା। କାର୍ କାର୍ ଆଡ଼େ ମିଲସି ଏନ୍ତା ଚନା ଯେ କମେଣ୍ଟ କରବ। ରହିଲି, ଏନ୍ଜୟ କର।